ତ ସମସ୍ତଙ୍କୁ ଜୁହାର। ତ ୱେଲକମ୍ ବ୍ଲଗ୍ସ ଚ୍ୟାନେଲ୍ ଥି, ଯେନ୍ଟା କି ମୁଇଁ ଘରେ ଅଛେଁ। ସକାଲୁ ଗୁଟେ ଜାଗାକେ କାମ୍ କରି ଯାଇଥିଲି, ଯେନ୍ଟା କି ଫରେଷ୍ଟ ଡିପାର୍ଟମେଣ୍ଟ। ବାକି ମୋବାଇଲ୍ ନି ନେଇ, ମୋବାଇଲ୍ ନି ନେଇ କହିଲେ ମୋବାଇଲ୍ ଚାର୍ଜ ନି ଥାଇ, ଆଉ ଘରେ ଚାର୍ଜ ବସାଲା ଥିଲା। ତ ଆସିକି ଟିକେ ରେଷ୍ଟ କଲି, ସେନୁ ଏଖେନ୍ ଘରର୍ କାମ୍ କର୍ମା। ତ ଯୋଉ ଘରର୍ କାମ୍ କର୍ମା, ବାହାରର୍ କାମ୍ ତ କରିକିରି ପଲେଇ ଆସିଲା। ବ୍ଲଗ୍ ହେନ ସୁଟ୍ କରବାର୍ କଥା, ବାକି କାଁ କରବ କହ, ମୋବାଇଲ୍ ଚାର୍ଜ ଘରେ ଥିଲା, ତ ସେଥିର୍ ଲାଗି ମୁଇଁ କରି ନି ପାରଲି। ତ ଆମକେ କାମ୍ କରବାର୍ ଅଛେ, ଯେନ୍ କାମ୍ ଅଛେ ମୁଇଁ ଦେଖେଇ ଦଉଛେଁ ତୁମକେ। ତ ଏଇ ଜାଗାକେ ଆମକେ ସଫା କରବାର୍ ଅଛେ, ସାରବାର୍ ଅଛେ ଏଇଟା ପୁରା ଜାଗାକେ। ତ ଏଇ ଜାଗାକେ ଆମେ ସଫା କର୍ମା। ଏତେ କୁଚରା କୁଟା ପଡ଼ିଛେ, ଦେଖ, ପପିତା ଗଛ ସବୁ କାଟି ଲାଗ୍ବା ପୁରା, ଏଇଟା ସବୁ କାଟି ଲାଗି ଅଲଗେ ଲାଗ୍ବା। ତ ଯୋଉ ଅଲଗଉଁ, କାଟି କୁଟାକି ସାରୁ, ଆଉ ତାର୍ ବାଦେ ଗାଧି ଯିମା। ଏଟା ସାରୁ ପହିଲେ, ତାର୍ ବାଦେ ଗାଧି ଯିମା। ତୋର ମୋବାଇଲ, ତୋରଟେ। କେନ୍ତା କହୁଛୁ ଯେ? ଦେଖ। ଚଲୋ ବୋ। ତ ଦେଖ, ଏଇ ଛୁଆଗୁରା ମତେ ଡିଷ୍ଟର୍ବ କରୁଛନ୍ ମୋବାଇଲ ଥି, ଦେଖୁଛ କି ନାଇଁ ଦେ। ଏଇଟା ଗୋଟେ ଝିନକେନ୍ ଦେଖୁଛ କି ନାଇଁ, ବେଟି ଛୁଆ, ଏଇଟା ଗୋଟେ ବେଟି ଛୁଆ। ଏମାନେ ମତେ ଡିଷ୍ଟର୍ବ କରୁଛନ୍ କାମ କରବାର୍ ଥି। ମୋବାଇଲ କେ ଡୁଙ୍ଗି ଦେଖୁଛନ୍ ନା ଭିଡିଓ ବନଉଛେ କରି କହୁଛନ୍ ସେମାନେ। ତା ଯୋଉ ଆମକର କଥା ଛାଡ଼। ତ ଏମାନେ ଡିଷ୍ଟର୍ବ କରୁଛନ୍ ମତେ। ଦେଖ ରେ ତମେ। ତ ଏମାନେ ଫିର୍ ବି ମତେ ଡିଷ୍ଟର୍ବ କରବାର୍ ନି ଛାଡ଼ବାର୍ ଏଗୁରା। ଜୁତା ନେବ କେଁ? ଜୁତା କାଟିଦେବି ନା, ସେ ନି ରଖୁନ୍। ତ କିଛି ଟାଇମ୍ ରେଷ୍ଟ କଲି, ଯେନ୍ଟା କି ଖରା ଦଉଛେ ଖୁବ୍ ମାଟି ବେଲେ। ତ ଫିର୍ କାମ୍ ଷ୍ଟାର୍ଟ। ତ ଏତ୍କି କାମ୍ କରି ସାରି ଦେଇଛେଁ ପୁରା। ଏଇଟା ଦେଖ, ସେନଟା ପରେ ସଫା କରବାର ଅଛି। ସଫା କରି ସାରଲା ବାଦ ଆମେ ଯିମା ଗାଧି। ମୋର୍ ମା ଯାଉଛେ ଗାଧି, ବ୍ୟାକ୍ ସାଇଡ଼୍ରେ ଦେଖ। ତ ଏଇଟା କରି ସାରଲା ବାଦ ଆମେ ଯିମା ଗାଧି। କାମ୍ ହେଇଗଲା ଏତ୍କି, ଟାଇମ୍ ବି ହେଇଗଲାନ, ପୁରା 1 ବଜିଯିବା। ତ 1 ବଜିଗଲା, ବଜିଗଲା ତ ଆଉ ଯାଉଁ ଗାଧି ଆମା, ଗାଧି ଗୁଧା କରି ଆମା, ଆଉ ଯେନ୍ଟା ଫେର୍ କାମ୍ କର ଅଛେ, ଫେର୍ କାମ୍ କରବାର ଅଛେ, ଫେର୍ କାମ୍ କର୍ମା। ତ ଚଲୋ ଗାଧି ଯାଉଁ। ତ ଯାଉଁ ଗାଧି, ଗାଧି ଯିବାର୍ ଲାଗି ହମକେ ଗମଛା ଗମଛି ଧରି ଲାଗ୍ବା। ତ ଏଇଟା ହେଇଗଲା ଗମଛା, ହଁ, ଗମଛା ଧରୁଁ, ସାବୁନ୍ ଗୁଟେ ତ, ହଁ। ସାବୁନ୍, ଚଲୋ ଗାଧି ଯାଉଁ। ପ୍ୟାଣ୍ଟ ସାର୍ଟ ଟିକେ ଧରି ପକଉଁ, ଚଲୋ। ଚଲୋ ବେ, ଗାଧି ଚଲୋ। କେତେ ଗାଧା ଥା? ଚଲୋ ବେ, ଗାଧି ଚଲୋ। ଏମାନେ ଗାଧି ନି ଜାନେ ଲାଗୁଛେ, ବହୁତ କାମ କରୁଛନ୍, ଦେଖୁଛ କି? ଏଟା ପ୍ୟାରୋର ଘର ତିଆର ହେଇଗଲା ପୁରା। ଆ ପ୍ୟାରୋ, ମିସ୍ତ୍ରୀ ବନଛୁ ପରେ? କାଣା କରିଛନ୍ ବୋ? ପ୍ୟାରୋ ତାର ଘର ଅଛେ ଯେ ଲାଗି ଯାଉଛେ, କେନ୍ତା କେନ୍ତା ଜୁଡ଼ିଛନ୍ ଯେ କିଏ ଜାନେ ମାନେ। ନା ବୋ। କାଏଁ ହେଲା ବୋ କହ? ପୁରା ଟେନସନ୍ ପ୍ୟାରୋ ତାର ଘର। ହେନ୍ତା ଟେନସନ୍ ନି ହବ, ହେନ୍ତା ଟେନସନ୍ ନେବାଲେ ହେବା କେଁ? ପୁରା ସେ ଗୁଲି ଧରିକି ଯାଇଛେ ରେ। ପ୍ୟାରୋ ତାର ଘର ଦେଖୁଛେ ପୁରା, ଉଲୁମ ଦେଖୁଛେ ପୁରା। ଚଲ ଦେଖ, ଦେଖ। ହଁ ବୋ, ଦେଖ ନ ବୋ। ହଁ ବୋ, ମୁଇଁ କାଁ ଜାନସି। ଗୁଲି ଲଗେଇ ଦେଖ। ଲଗେଇ ଦେଖ। ମ୍ୟାଚିଂ ନି ହୁଏ କାଁ ବୋ? ହଁ, ଠେକୁଛେ ବୋ, ଠେକୁଛେ। ତ ଗାଇସ୍, ସେମାନଙ୍କର ଦୁଇଟା ଇଟା ତେଢ଼ା ଜୁଡ଼ି ଦେଇଛନ୍, ସେଥିର୍ ଲାଗି ସେ ଉପର ଭଞ୍ଜା ଜୁଡ଼ିଛନ୍ ତ, ସେଥିର୍ ଲାଗି ସେମାନେ ପୁରା ରାଗ ହେଇଯିବେ ସେ ପ୍ୟାରୋ ତାର ଘର ଲାଗି। ତ ଆମେ ଗଲୁ ଗାଧି, ଗାଧମା, ଗାଧି ସାରିଲା ବାଦ ତ ମୁଇଁ ଯାଉଛେଁ ଗାଧି ଗୁଧା କରି ଘରକେ। ଦାଦାଟେ ଥିଲା ତ ସେନୁ କଥାବାର୍ତ୍ତା ଲାଗୁଥିଲା କହିକିରି ଭିଡ଼ିଓ ଗୁଡ଼ା ନି ବନେଇ, ସାଙ୍ଗେ ଗାଧୁଥିଲା କହିକିରି। ତ ଯାଉଁ ଘରକେ। ତ ମୁଇଁ ପହଞ୍ଚି ଗଲି ଘରକେ, କପଡ଼ା ତ ଶୁଖେଇ ଦଉଁ। କପଡ଼ା ତ ଶୁଖେଇକିରି ତେଲ୍ ତୁଲା ମାଖିଦେଲା, ମାଖି ସାରିଲା ବାଦ କପଡ଼ାଟେ ବି ପିନ୍ଧୁ, ଗେଞ୍ଜି ଗୁଞ୍ଜାଟେ ଦେଖୁ, ଖାକି ଗେଞ୍ଜି ଗୁଞ୍ଜାଟେ। ଚଲୋ। ତ ଗେଞ୍ଜି ପାଇଜାମା ଗେଞ୍ଜି ଗୁଞ୍ଜା ପିନ୍ଧୁ। ତ ଗେଞ୍ଜି ହେଇଗଲା, ଯାଉଁ ଭାତ ଖାଇମା। ତ ମୋର୍ ମା ରାନ୍ଧିଛେ ମାଖନ୍ ଶାଗ୍, ଯେନ୍ଟା ଦେଖୁଥିବ ଉଜଳୁଥିଲା ହେଟା ଏଥିର୍ ମାଖନ୍ ଶାଗ୍, ମାଖନ୍ ଶାଗ୍, ମାଖନ୍ ଶାଗ୍ ନି। ତ ଶୁଖା ଭାତ, ସେନୁ ତୁନ୍, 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 ମାଖନ୍ ତୁନ୍, ତୁନ୍‌ର ନାଁ ହଉଛେ ମାଖନ୍ ତୁନ୍। ମାଖନ୍ ତୁନ୍, ଚଲୋ, ତ ନୁନ ହେଇଗଲା, ନୁଣ। ଆମେ ଖାଇମା ଭାତ। ତ ଏଇଟା ହଉଛେ ମାଖନ୍ ଶାଗ୍, ଦେଖ। ପଖାଳ ଭାତ ଭଲ୍ ଲାଗ୍ସି। ବାକିର ଭାତଟା ରାତିର ଭାତ ଏ। ସେଥିର୍ ଲାଗି ଶୁଖାନ ଅଛେ। କୁଟି ଦଉଁ। ପୋଡ଼ି ଯାଇଛେ। ତ କେନ୍ କେନ୍ ମାନେ ମାଖନ୍ ଶାଗ୍ ଖାଇଛ, ପ୍ଲିଜ୍ କମେଣ୍ଟ କରି ବତାବ କି କେନ୍ତା ଟେଷ୍ଟ ଲାଗ୍ସି। ମାଖନ୍ ଶାଗ୍, କେନ୍ ଶାଗ୍? ମାଖନ୍ ଶାଗ୍। ତ ଚଲୋ, ଭାତ ଖାଉଁ, ଭାତ ଖାଇ ସାରୁ ଆସିନୁ। ତ ଟିକେ ଟିକେ ରେଷ୍ଟ କରିଗଲା ବାଦ ଆମେ ଯିମା କାମ କରି, ଯେନ୍ଟା କି ଫରେଷ୍ଟ ଡିପାର୍ଟମେଣ୍ଟ ଢୁଡ଼ା କୁଡ଼ବାର୍ ଲାଗି ସକାଲେ ଯାଇଥିଲି ଏନ୍ଟା। ତ ଯାଉଁ ଯିମା। ତ ଗେଞ୍ଜି ଗୁଟେ ଧରିକି ରଫା, ରଫା ଧରମା। ରଫା। ତ ଯାଉଁ ଜାଗାକେ, ସ୍ପଟ୍ ଜାଗା ପହଞ୍ଚୁ। ତ ମୁଇଁ ପହଞ୍ଚି ଗଲି ଢୁଡ଼ା କୁଡ଼ବାର୍ ଲାଗି, ଯେନ୍ ଜାଗାକେ ସକାଲେ ମୁଇଁ ଆଇଥିଲି ଢୁଡ଼ା କୁଡ଼ବାର୍ ଲାଗି। ତମକେ ଦେଖଉଛେଁ କେନ୍ ଜାଗାରେ ଢୁଡ଼ା କୁଡ଼ିଥିଲି। ଏଇଟା ଦିନବେଲା 4 ବଜେ ଏଇଟା ଆସିଛେଁ ଢୁଡ଼ା କୁଡ଼ବାର୍ ଲାଗି। ସକାଳ ବେଟା କୁଡ଼ି ସାରିଥିନୁ। ତ ଏଇଟା ହଉଛେ ଫରେଷ୍ଟ ଡିପାର୍ଟମେଣ୍ଟ, ଦେଖେଇ ଦଉଛେ। ତ ଏଇଟା ହଉଛେ ସେ ଫରେଷ୍ଟ ଜାଗା। ଥିଲି କାଲକା, କାଲକା ଆଇଥିଲି ମୁଇଁ, ଆଜି ନି ଆସି। କାଲକା ସକାଲେ ଆଇଥିଲି ବୋ ବେଡ଼ା, କାଲକା ଆଇଥିଲି। ତ ଏଇଟା ମୋର୍ ଧୁଡ଼ା ଏ, ଏଇଟା ମୁଇଁ ଧୁଡ଼ା କୁଡ଼ିଛେଁ। ସକାଲେ ଆଇଥିଲି, ମୋବାଇଲ ଛାଡ଼ିକିରି ଆଇଥିଲେ, ଧୁଡ଼ା କୁଡ଼ା ହେଇଛେ। ଲମ୍ବା 6 ଫୁଟ, ଗାଢ଼ା 1.5, 1.5 ବାଇ 1.5। ତ ଆମେ କୁଡ଼ମା ନେ ଛାଡ଼ିକିରି ସେଇଠାନେ କେନ୍ଟା ଗୁଟେ ଗଛ ଅଛି ଗା, ପହଲେ ସଫା କର୍ମା, ତାର୍ ବାଦେ କୁଡ଼ମା। ସଫା କରୁଁ, ସଫା, ସଫା, ସଫା। କେନ୍ ଜାଗାନେ ପଡ଼ବା? ଏଇଟା ଗୁଟେ ଗଛ ହେନ ଛାଡ଼ିକିରି ଇଠାନେ ମେଲେ। ସେନ ସେଟା ଗଛଟା କାହିଁ ଗଲା? ସେ ଗଛଟା ଏ କି ନୁହେଁ, ଦେଖିଲା। ତ ଯାଉଁ ସଫା କରୁଁ ପହଲେ। ହେଇଗଲା ସିଧା। ତ ବାଡ଼ିକେ ଆନୁ, ବାଡ଼ିକେ ପକାମା ନା। ଚଲୋ, ତ ଏଇଟା ବାଡ଼ି 6 ଫୁଟ। ଦେଖ, ସେନୁ କୁଡ଼ମା ଏଇଟା। ରେ, ଡେ ଡ୍ୟୁଟି କାଲି ଠାନୁ। ହଁ। ମାରୁଥ। ମାରୁଥିସି ହୋ। ଗାଡ଼ିର୍ ପଇସା ସରବାର୍ ଟାଇମ୍ ଥି ଯଦି କାମ୍ ନି କଲେ ଗୁପା ହେ ନା। ଫେର୍ ଘିଚି ନାଇଁ ଗଲେ ଲାଜ ଲୁଜନା ନୁହେଁ କାଏଁ ହୋ। ବ୍ଲଗିଂ ନି ଭାବୁଛେଁ। ତୋର ଦୁଇଟା ସରଲା। ଦୁଇଟା। ହାଜିରି କେନ୍ତା ନି ଆଏଲା? ତ ଫରେଷ୍ଟର ହାଜିରି ଦେବାର୍ ନି ଆଏଲା। କାଏଁଥିର୍ ଲାଗି ନି ଆଏଲା ଦେଖିଛେଁ। ତ ଆମେ ଯିମା ଘରକି। ଥକା ଲାଗିଗଲା। ଟୁଡା ଦେଖିଦିଅ, ଦେଖିଦିଅ। ଦେଖ ଟୁଡା। ମାଟ୍। ଥକା ତ ଯାଉଁ ଘରକି। କାଁ ହେବାଟେ ଯିବ କାଁ ବି? ହେତେ ବାଟ ଅଛେ। ଚଲ, ମୋର୍ ସାଇକଲ୍ ନେଇକି ଯାଉଛେଁ। ତ ମୋର୍ ସାଇକଲ୍ ଅଛି ବି, କାଏଁ ଯିବି? ତ ଯାଉଁ ଘର୍। ତ ଏଇନୁ ହେଲା ବ୍ଲଗ୍ ଏଣ୍ଡିଂ। ଗୁଡ୍ ବାଏ। ଚଲୋ, କାଏଲ୍ ମିଲମା। ଚଲୋ।